Good evening everyone, welcome back to my mini vlog. ତ ସନ୍ଧ୍ୟାରେ ଆମେ ଏଇଟା ବାହାରି ଯାଇଥିଲୁ ଦିୱାଲୀ ଲାଗି ସପିଂ କରବା ଲାଗି। ଆଉ ରାସ୍ତାରେ ଯେନ୍ ହିସାବରେ ଭିଡ଼ ଥିଲେ ଆଉ ଦୁକାନ ମାନଙ୍କର ଭ୍ୟୁ ଦେଖିକିରି ତ ଦିୱାଲୀ ବାଲା ଭାଇବ୍ସ ପୁରା ଆସି ଯାଇଥିଲାନ। ଏଇଟା ଆମେ ଆସିଥିଲୁ 1 ନମ୍ବର ମାର୍କେଟ। ଆଉ ଇନ ଦେଖୁନ୍ କେତେ ସାରା ଗାଡ଼ି ଅଛେ, ଗାଡ଼ି ରଖବା ଲାଗି ହିଁ ଆମକୁ 10ରୁ 15 ମିନିଟ୍ ଲାଗି ଯାଇଥିଲା। ଆଉ ଯେନ୍ ମାନେ ବି ଭୁବନେଶ୍ୱରରେ ରହେସନ୍ କି ଯେନ୍ ମାନେ ଭୁବନେଶ୍ୱର ଲଗାତାର ଆଏସନ୍, ସେମାନେ ଜାନିଥିବେ କି 1 ନମ୍ବର ମାର୍କେଟରେ ସବୁ ପ୍ରକାର ଜିନିଷ୍ ମିଲି ଯାଏସି। ତ ଯେତେବେଲେ ବି ଆମକୁ ଏନ୍ତା ବହୁତ ସାରା ଜିନିଷ୍ ଘିନବାର୍ ଥିସି, ଆମେ ଇନକେ ପଲେଇ ଆଏସୁଁ ଆଉ ଆରାମସେ ସବୁ ଜିନିଷ୍ ଘିନିକିରି ନେସୁଁ। ତ ଫର୍ଷ୍ଟ ଆମେ ଯାଇଥିଲୁ ଏଇଟା ଝୁଡ଼ି ଘିନବାର୍ ଲାଗି, ତାର୍ ସାଙ୍ଗେ ଏଇଟା ବକ୍ସ ମାନେ ବି ବହୁତ ସାରା ଥିଲା, କ୍ୟୁଟ୍ କ୍ୟୁଟ୍ ଲାଗୁଥିଲା, ଏତେ ସୁନ୍ଦର ସୁନ୍ଦର ଦିଶୁଥିଲା ଯେ ମୁଇଁ ଭିଡ଼ିଓ କେତେଟା ବନେଇ ପକାଲି। ଆଉ ତାରପରେ ଆମେ ଇନୁ ଝୁଡ଼ି ଘିନିଥିଲୁ ଆଉ ତାର୍ ସାଙ୍ଗେ କେତେଟା ଡ୍ରାଏ ଫ୍ରୁଟ୍ସ ବି ଘିନିଥିଲୁ। ଅଲରେଡ଼ି ବହୁତ ସାରା ଜିନିଷ୍ ମୋର୍ ହଜବେଣ୍ଡ ସକାଲୁ ଘିନି ସାରିଥିଲେନ, ବାକି ଯେତେ ରହିଯାଇଥିଲା ସେ ସବୁ ଜିନିଷ୍ ଆମେ ମାନେ ନେଇ ଆସିଥିଲୁ। ତାର୍ ସାଙ୍ଗେ ଘରର୍ ବି କେତେଟା ଜିନିଷ୍ ପୂଜାର ଲାଗି ଦରକାର ଥିଲା, ଯେନ୍ଟା କି ମୁଇଁ ଘିନି ଆସିଥିଲି ତାଙ୍କର୍ ସାଙ୍ଗେ। ଆଉ ଏବେ ଏଇଟା ସବୁ ଜିନିଷ୍ ନେଇକିରି ଆମେ ବାହାରୁଛୁଁ। ଆଉ ଏତେ ବେଲ୍ ବୁଲଲା ପରେ ମାର୍କେଟରେ ପୁରା ହାଲତ ଖରାପ ହେଇଯାଇଥିଲାନ, 3ରୁ 4 ଘଣ୍ଟା ଆମକୁ ଲାଗଲା ବୁଲବାରେ ଟୋଟାଲ। ଆଉ ଅଲରେଡ଼ି ସକାଲୁ ଆମର୍ ଦୁହି ଜଣଙ୍କର ଫାଷ୍ଟିଂ ଥିଲା, ତ ମୁହଁ ମାନେ ପୁରା ଉତରି ଯାଇଥିଲାନ। ଆଉ ଏଇଟା ଘରକେ ଆସଲା ପରେ ଘରର୍ କାମ୍ ହେଲେ ସରି ଯାଇଥିଲା କେଁ, ଆହୁରି ବି କାମ୍ ଥିଲା। ତେଲ୍ ଆମକୁ ସବୁ ଗିଫ୍ଟ ପ୍ୟାକ୍ କରବାର୍ ଥିଲା, କା'ଲେ କି କାଲଠାନୁ ସେ ସବୁ ଗିଫ୍ଟ ମାନେ ଦେବାର୍ ଷ୍ଟାର୍ଟ କରବେ। ଆଉ ଇଟା ଦୁଇଟା ଝୁଡ଼ି ଅଲରେଡ଼ି ସେ ବନେଇ କରିକିରି ଆନି ସାରିଥିଲେ। ଆଉ ତାରପରେ ଯେତେ ବି ସକାଲୁ ସାମାନ ଆନିଥିଲେ, ସେ ସବୁ ମୁଇଁ ଖୁଲବାର୍ ଷ୍ଟାର୍ଟ କଲି। ଇଟା ଅଲରେଡ଼ି ସେ ସକାଲୁ ନୟାଗଡ଼ରୁ ଆନି ସାରିଥିଲେନ, କେତେଟା ନମକିନ୍ ଥିଲା, ଆଉ ତାର୍ ସାଙ୍ଗେ ରାଗି ବାଲା ଲଡ୍ଡୁ ଥିଲା। ବହୁତ ସାରା ଜିନିଷ୍ ସେ ଏନ୍ତା ଅଲରେଡ଼ି ଆନି ସାରିଥିଲେନ। ତ ଏବେ ଖାଲି ଥିଲା ପ୍ୟାକିଂ କରବାର୍ କାମ୍। ତ ଇ କାମରେ ଦୁହି ଜଣ ଲାଗି ପଡ଼ଲୁ। ସେ ତାଙ୍କର ପ୍ୟାକିଂ କରୁଥିଲେ ଆଉ ମୁଇଁ ତାଙ୍କର ସବୁ ସାମାନ ମାନେ କାଢ଼ି କାଢ଼ିକିରି ତାଙ୍କୁ ଦିଆଦୁଇ କରୁଥିଲି। ତ ଏବେ ଇଟା ପୁରା ଚାଲିଛେ ଜୋରସୋରରେ କାମ୍। ଲାଷ୍ଟ ଇୟର୍ ବି ମୁଇଁ ଭିଡ଼ିଓ ଛାଡ଼ିଥିଲି ଇତାର୍, ଯେନ୍ ମାନେ ମୋର୍ ଚ୍ୟାନେଲ୍ ସେ ଟାଇମ୍ରେ ସବସ୍କ୍ରାଇବ୍ କରିଥିଲେ ସେମାନେ ଦେଖିଥିବେ। ଯଦି ଆପଣ ନାଇଁ ଦେଖିବେ ବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯାଇକିରି ଦେଖିପାରବେ। ଆଉ ଏଇଟା କେତେଟା ଘରର୍ ଲାଗି ବି ସାମାନ ଥିଲା, ଯେନ୍ଟା କି ଆମେ ଆନିଥିଲୁ, ଡେକୋରେସନ୍ର ଲାଗି ହଉ କି ପୂଜାର ଲାଗି ହଉ, ଏସବୁ ସାମାନ ମାନେ ଅନା ହେଇଥିଲା। ତାର୍ ସାଙ୍ଗେ ଡ୍ରାଏ ଫ୍ରୁଟ୍ସ ବି ଆନିଥିଲୁ, କା'ଲେ କି ଇ ଟାଇମ୍ରେ ଏକା ସାଙ୍ଗେ ସବୁ ଡ୍ରାଏ ଫ୍ରୁଟ୍ସ ଆନବାର୍ ଲାଗି ସୁବିଧା ହେସି। ଇହାଚିନ୍ ଆନଲେ ବହୁତ ଦିନ ବି ପଲେଇ ଯାଏସି ଆରାମସେ ଡ୍ରାଏ ଫ୍ରୁଟ୍ସ ମାନେ। ତ ଏବେ ସବୁ ଏଇଟା କାମ୍ ମାନେ ଆମର୍ ଚାଲିଛେ। ସବୁ ଜିନିଷ୍ ଏବେ ଭରା କରା ଚାଲିଛେ, କେନ୍ ଝୁଡ଼ିରେ କାଣା ଦିଆ ହେବା। ଆଉ ଏଇଟା ଆମେ ରିଲାଏନ୍ସରୁ ଆସ୍ଲା ବେଲକେ ଜାର୍ ନେଇକିରି ଆସିଥିଲୁ, ବହୁତ କ୍ୟୁଟ୍ କ୍ୟୁଟ୍ ଲାଗୁଥିଲା। ତ ଡ୍ରାଏ ଫ୍ରୁଟ୍ସ ମାନେ ଦେବାର୍ ଲାଗି ଏଇଟା ଭଲସେ ସୁବିଧା ହେସି। ମୋର୍ ହଜବେଣ୍ଡର ଏନର୍ଜି ତ ମାନବାର୍ ଲାଗି ପଡ଼ବା। ସକାଲୁ ଅଫିସର କାମ୍ ସାରିକିରି ଫେର୍ ଆମର୍ ସାଙ୍ଗେ ସପିଂ ଯାଇକିରି ଆସିକିରି ଫେର୍ ଏତେ ସବୁ କାମ୍ କରବାର୍ ଲାଗି ତାଙ୍କର ଏନର୍ଜି କେନ୍ତା କରି ଆସୁଛେ ଭଗବାନ ଜାନେ। ମୋର୍ ତ ହାଲତ ପୁରା ଖରାପ ହେଇ ସାରିଥିଲାନ। ବଟ୍ ଫାଇନାଲି 1 ବଜେ ଆଡ଼େ ଆମର୍ ସବୁ କାମ୍ ସରଲା। ଆଉ ଏବେ ଆମେ ପୁରା ସବୁ ରେଡ଼ି କରିକିରି ରଖିଦେଇଛୁଁ। ଆଉ ଏବେ ଆମେ ଚାଲଲୁ ଶୁଇବାର୍ ଲାଗି। Thank you so much for watching.